ହାଏ ବୁରୋ। ଏ ଟୋଟୋ, ତୁଇ ଲଡୁ ଆଉ ଲୋଡ଼ାର ଭିତରେ ଫରକ୍ ତୁଇ ନିହା ଜାନୁ କେଁ? ବୁରୋ ନୁହେ ବୋ, ହେଟା ବ୍ରୋ ଏ, ବ୍ରୋ। ବୁଝଲୁ? ସରି ବ୍ରୋ। ହଁ, ହେମା ଯେନ୍ତା ହେଲେ ବି, ଆଉ ଏଇଥର ଆଉ ଟିକେ ଭଲ୍ ସେ କର୍ମା। ହୋଲି ଥି ଭେଟ୍ ହେମା, ଆଉ ହୋଲିଟା ଭଲ୍ ସେ କର୍ମା। ରଖୁଛେଁ ଫୋନ୍ ତ ଟିକେ, ବାଏ। ମୁଇଁ କାଣା କହୁଥିଲି କି, ମୋର୍ ଦାଦାର ବାହାଘର ଅଛେ 18, 19, 20 ତାରିଖ ବୋଲେ ତମେ Aରୁ Z ତକ୍ ରହେବ, ବୁଝଲ? ଏ ବୋ ରାମୁ, ମେରା ତୁଇ ବି ଭଲସେ ଶୁନ୍। ତମକେ ଇଟା ମୁଇଁ ପର୍ସନାଲି ଡାକିକିନା କହୁଛେଁ, ବୁଝଲ? ମତେ ହିଁ ବାର୍ଥଡେ ଭଲ୍ ଲାଗ୍ସି। ଚୁପ୍ କନିଆ। ଓହୋ, ଯେ ଝରନ୍‌କେ ନି କହେଲ ଯେ ବୋ, ଡାକୁଁ ହେତାକେ ବି? ନି, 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 ନି ବୋ ରାମୁ, ନି। ନି, ହେତାକେ ନି ଡାକୁଁ। ଦେଖ, ତୁଇ ତ ଜାନୁଛୁ ସେ ଛୋଟ୍ ଲୋକ୍ ଏ। ହଁ, ଟିକେ ଅଟକା ହେଇଗଲା କାଁ ରେ? ତୁଇ ଜାନୁଛୁ ଏ ଛୋଟ୍ ଲୋକ୍ ଏ। ହେତାକେ ନେଲେ ଆମର୍ ବାହାରେ ବେଇଜ୍ଜତି ହେବା ରେ ଭାଇ ଆମର୍, ବୁଝଲୁ? ନାଇଁ। ବୋ, ଆମେ ବଡ଼ ଲୋକ୍ ଆଉ ସେ ଛୋଟ୍ ଲୋକ୍। ଆଉ ହେତାକେ ସାଙ୍ଗେ ରଖଲେ ନି ହଏ। ଆମେ ଖାଲି ଆମର୍ ବଡ଼ ଜାଏତ୍ ସାଙ୍ଗମାନକେ ଡାକମା। ହେଁ? ଆଉ ଛୋଟ୍ ବ୍ୟାଚ୍ ମାନକେ ନି ଡାକୁଁ ବୋ। ହଇ ବୋ, ମାଘେ ସଲେ, ଯଦି ହେତାକେ ହେନ୍ତା ଭାବସ ବୋଲେ ସୋଚ ବୋଲେ କାଏଁ ଚୁହିକେ ସାଙ୍ଗେ ତାର୍ ସଙ୍ଗେ? ହେଁ? ମତଲବ ଲାଗି ଖାଲି? ନା ବୋ, ଯେ ଛୋଟ୍ ଲୋକ୍ ଗେଲେ ତୋର୍ ଗାଁଟା ଏତେ କାଏଁ ଫାଟୁଛେ? ହେଁ? ଦେଖ ନା ଭାଇ, ତାର୍ ଗାଁଟା କାଏଁ ଯେ ଫାଟୁଛେ ଯେ। ଏ ଭାଇ, ରାତି ତ ଚୁପ୍ ରହ। ହସ୍ପିଟାଲ ନେ ବ୍ଲଡ ଖୁଜୁଥିଲ, ଏ ପାଇଲ? ନି ମିଲୁଥିଲା ତ ଯେ। ହେତେବେଲେ ତମର କାହାରିର୍ ବ୍ଲଡ ବି ମ୍ୟାଚ୍ ହେଲା କି? ମେ ପୋ କନିଆ। ନି ହେଲା କାହାରିର୍ଟା ମ୍ୟାଚ୍ କି ନି ବି ପାଇଲୁ। ଝରନ୍‌ରଟା ଓ ନେଗେଟିଭ୍ ଥିଲା ଆଉ ସେ ଦେଲା ବ୍ଲଡ। ଯେ ହେନ୍ତା ତ ସଭେ ଦେସନ୍ ବୋ। ଆଉ ମୁଇଁ ତାକେ କାଁ ଜୋର ଜବରଦସ୍ତ କାଁ ମାଗିଥିଲି କେଁ? ହଇ ବୋ ମାଗିହା, ହେତେବେଲେ ଯଦି ହେ ବ୍ଲଡ ନି ଦେଇତା ବେଲେ କି ନି, ଆଏଜ୍ ତୋର୍ ମା ଘରେ ନି ଥିତା ବୋ, ନି ବଚିଥିତା, ତୁଇ ହେଟା କେନ୍ତା ବୁଝି ନି ପାରବାର୍? ପଶୁ ଶଲା। ଆଉ ତୁଇ ବୋ ଭଏଁରା। ଆଏଁ? ଏଖେନ୍ ଶୁଭଲା ନା? ନଭେମ୍ବର ମାସେ ଥଣ୍ଡା ଥି ରାତିର୍ 12 ବଜେ ମାଡ଼ ଖାଉଥିଲୁ ବୋଲେ ତତେ କିଏ ଛଡ଼େଇକେ ଯାଇଥିଲା ବୋ? କିଏ ଆନଲା? ରାତିର୍ 12 ବଜେ? ତୋର୍ ବୁଆ? କି ତୋର୍ ଜାତି ବନ୍ଧୁ? MG। ଝରନ୍ ଗେଲେ ତୋର୍ କାଏଁ ଫାଟୁଛେ? ଝରନ୍ ତ। ୱେଟ୍, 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 ୱେଟ୍। ଭିଡିଓଟା ନି ସରି, ଆଉ ବି ଦୁଇଟା ପାର୍ଟ ଅଛେ, ଏଟା ପହେଲା ପାର୍ଟ ଥିଲା। କାଣା ହେଲା କି ଆମର୍ ଇ ମୁଇଁ ଏଡିଟ୍ କରିଥିଲି ଆଉ ଅଧା ଭିଡିଓ ମାନେ କଟିଗଲା। 15-20 ମିନିଟ୍ ପାଖାପାଖି ଭିଡିଓଟା ଥିବା। ଅଧା ଭିଡିଓ ମାନେ ଡିଲିଟ୍ ହେଇଗଲା ବୋଲେ ଏଡିଟ୍ କରି ତ ନି ହଏ। ବୋଲେ ହେଥିର୍ଲାଗି ଯେତେ ହେଲା ଗୁଟେ ପାର୍ଟ ବନେଇଦେଲି, ଆଉ ଦୁଇଟା ପାର୍ଟ ଅଲଗା ବନାବି ବୋଲିକିରି ଭାବୁଛେଁ ମୁଇଁ। ଆଉ ଏଥି ଯଦି ମୋର୍ କିଛି କାଣା ଭୁଲ୍ ହେଇଛେ ବୋଲେ, ମତେ ମାଫ୍ କରବ, କ୍ଷମା କରବ। ଆଉ ଏଇଟା କାହାରିର୍ ବାୟୋଗ୍ରାଫି ତ ନୁହେଁ, ଆମର୍ କ୍ୟାଟେଗୋରୀର ପିଲାମାନକର୍ ମନ୍ ଭିତରର୍ ଭାବନା ମାନେ ଏଇଟା ଭାବିକିରି ବନେଇଛେଁ ମୁଇଁ ଭିଡିଓଟାକେ। ଆଉ ଗୁଟେ କଥା କହିଦଉଛେଁ, ଏଥି ଯେନ୍ ଗାଲି ଫାଲି ମାନେ ହେଇ ଅଛେ, କରା ହେଇଛେ, ହେଟା ମତେ ନି ଲାଗବାର୍ ଯେ ମୁଇଁ କାଣା ଖରାପ୍ କରିଛେଁ, କାଣା କହିକିରି। ଯଦି ତମକେ ମତେ ଯଦି ଖରାପ୍ ଲାଗୁଛେ ବୋଲେ, କମେଣ୍ଟ କରବ। ଆଉ ଗୁଟେ କଥା କହେବି ବୋଲୁଥିଲି ମୁଇଁ, ଏଇଟା କି, ଏଇଟା ପରିବାର ସଙ୍ଗେ ତ ଦେଖବାର୍ ଭିଡ଼ିଓ ତ ଲାଇକ୍ ତ ମୁଇଁ ନି କରି, କିନ୍ତୁ ଗୁଟେ କଥା କହେବି, ହଁ, ଆମର୍ ସାଙ୍ଗମାନକର୍ ଭିତରେ ତ ଇ ସବୁ ଗାଲି ଗୁଲଜ ମାନେ ଯେନ୍ତା ହେଲେ ବି ହସି ହଉ, ମଜାକ ହଉ କି ସିରିୟସ୍ ହଉ, ମୁଇଁ ଇଟା କହେବି କି ତମେ ମାନେ ଇ ମୋର୍ ଗାଲି ଗୁଲାଟାକେ ଟିକେ ଏତେ ମାଇଣ୍ଡ ନି କରବ। ଆଉ ଯଦି ତମେ ଯଦି କହେବ ବେଲେ ସେ 2-3 ନମ୍ବର ପାର୍ଟଟାକେ ମୁଇଁ ବିନା ଗାଲିଥି ବନାବି ଭିଡ଼ିଓ। ଆଉ ତମେ ଯଦି କହେବ ଆଉ ନି ବନା କହେବ ବୋଲେ ଆଉ ନି ବନାଏ। ଏଟା ଯେନ୍ତା ଅଛେ ହେନ୍ତା ବନା କହେଲେ ଗାଲି କିଛି କିଛି ତ ରହେବା ଯେନ୍ତା ହେଲେ ବି। ଆଉ ଯଦି ତମେ କହେବ ପୁରା ସାଫ ସୁତରା ଭିଡ଼ିଓ ବନା କହେଲେ ସାଫ ସୁତରା ପୁରା ଭିଡ଼ିଓ ବନାବି, ଟିକେ ବି ଗାଲି ନି ଥିବା। ଆଉ ଯଦି ତମେ କହେବ ଇଥିର୍ ପାର୍ଟ 2 କି ପାର୍ଟ 3 ଆଉ ନି ବନା କହେବ ବୋଲେ ବି ନି ବନାଏ। ଆଉ ଯଦି ବନା ଯଦି କହେବ ବୋଲେ ବନା କହେବି। ତମେ କମେଣ୍ଟ ଯେନ୍ ଟାଇପ୍ର କରବ, ହେ ଟାଇପ୍ର ମୁଇଁ ଭିଡ଼ିଓ ବନାବି। କିଛି ଭୁଲ ଥିଲେ କ୍ଷମା କରବ, ସାନ ଭାଇ ଭାବିକରି। ଟିକେ ବି ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ ଗୁଟେ କରବ, ନିଜର୍ ସାଙ୍ଗମାନକର୍ ସାଙ୍ଗେ ଯେନ୍ତା ହେଲେ ବି ସେୟାର କରବ। ବହୁତ ମେହନତ ଥି ବନେଇଛେ ମୁଇଁ। ହ୍ୟାପି ହୋଲି, ନମସ୍କାର।